ଆଜ୍ଞା, ବହୁତ ଖର୍ଚ୍ଚା ହଉଛେ। ଆରେ ସୁଭାଷ, ଇଟା ହଉଛେ ଚାଷ, ବୁଝିଲ? ଏଖେ ଗୁଟେ ମାସ କରବ ଚାଷ, ଆଉ ବସି ବସି ଖାଇବ 60 ମାସ। ଆଉ ଯେତେବେଲେ ଜିତିଯିବ, ସିଟ୍‌କେ ପଲେଇ ଆଇବ, ତମର ମାଏ ଛୁଆର୍ ଲାଗି କରିଦେମି ମୁଇଁ ଇନ୍ଦିରା ଆବାସ। पुष्पा ସନ୍ हारेगा नहीं, जीतेगा। ଅଟକାବ ଏ ମନ। କେତେ ଦୂର ନେବୁ କାଁ? ଭିତର ଢୁକେଇ ଦେବୁ କାଁ? ହେଁ? ଶୁନ୍, ମୁଇଁ ଏଖେନ୍ ନେତା ହେବାର୍ ଲାଗି ଯାଉଛେଁ, ବୁଝଲୁ? ଗାଁର ଲୋକକୁ ସୋର୍ ନାଇଁ ମିଲବାର କଥା ଯେ ଆମେ ଅଟୋ ଥି ଆଇଛୁ କହିକିରି, ନାଇଁଲେ ଭୋଟ ନାଇଁ ଦିଅନ୍। ସେମାନେ ଜାନୁଛେ ଯେ ଆମେ ଅଡି କାର ଥି ଆଇଛୁ, ବୁଝଲୁ? ଆମେ କାହିଁ ଆଇଛୁ? ଭୋଟ ମାଗି। पुष्पा, पुष्पा ସନ୍ हारेगा नहीं, जीतेगा। ଚାଲ। ଆସ ହେ। ହଁ। ଆଚ୍ଛା ମା ମାନେ, ଆଜ୍ ତୁମନିକେ ମୁଇଁ ପୁଷ୍ପା, ପୁଷ୍ପା ସନ୍ ଆଇଛେ, हारेगा नहीं, जीतेगा। କାଣା କାଣା ଅସୁବିଧା ଅଛେ, ମତେ ତୁରନ୍ତ ବତଉନ୍, ମୁଇଁ ବ୍ୟବସ୍ଥା କରିଦେମି। କହୁନ୍ ମା ମାନେ। ଭୋଟ ପାଇବାର ଆଗରୁ ତ ଆଜ୍ଞା ଜୁହାର, ବବା ଜୁହାର, କକା ଜୁହାର, କାହାକେ କେତେ ଚା ପିଇବୁ, ହେ ନେ 10 ଜାଗା ଥି 20 ଧରେଇ ଦେବ। ଆର୍ ଭୋଟ ପାଇ ଗଲା ଉତାରୁ ଏ ଗାଁ, ଇ ଡେରା କିଏ ଚିହ୍ନିଛେ, କିଏ ଜାନିଛେ? 5 ବରଷ ତକ୍ ଛୁଛା ହେ। ଛୁଛା ଛାଇ ମାର ଗୋସାଇ। ସୁଭାଷ, ଚିନ୍ତା ନାଇଁ କର ବାବୁ, ମତେ ଥରେ ଜିତେଇ ଦଉନ୍। ଆପଣ ଯଦି ଆପଣଙ୍କର ଛୁଆର ଏକସିଆ ଭାତ ଖାଇବାର ଲାଗି ଡାକଲେ ବି ପଲେଇ ଆଇବେ। ଗ୍ୟାରେଣ୍ଟି ଦଉଛେଁ। ଜିତାମୁ ତମକୁ। କାଏଁ କହ? ପୁଷ୍ପା, ପୁଷ୍ପା ସନ୍ हारेगा नहीं, जीतेगा। ଖାଲି जीतेगा, जीतेगा କର। ପହଲା କାମ ହେବା, ତାର ପରେ जीतेगा। ପଚରନ୍ ନି, ପଚରନ୍ ନି। ନାଇଁଲେ କି ନାଇଁ, ମା, ମା, ଏ ମା, ଏ ମା, ତୁମର ଗୋଡ଼ ଧରୁଛନ୍, ତୁମର ହାତ ଧରୁଛନ୍ ବୋଲଛନ୍। ଦେଖଲା ବେଲେ ଛୁଛାଟା। ହେଁ? କାହାର ଘରେ ବିହାଟେ କରମୁ ବୋଲେ ଦୁଆର ନାଇଁ, ଘର ନାଇଁ, କାହାର ପଛେ କାହାର ନାଇଁ। ଝାଡ଼ା ବସୁଛନ୍, କାଁ କରମୁ? ତଳ ଗୁଟେ ଥିଲେ। ହେ ଭଗବାନ, ଇନ ଲାଟ୍ରିନ୍ ନାଇଁ ନ। କିଛି ନାଇଁ ନ। ଆଉ ସେ ମତେ ସବୁ ସୁବିଧା ଅଛେ କହୁଛେ। କାହିଁର ସୁବିଧା ଅଛେ? ଚାଲ ଘର ଘର ଦେଖା। ଘର ମନ୍ଦିର। ଠିକ ଅଛେ ମା। ଏକ ନମ୍ବର କଥା ମତେ କହ ମା, ସବୁ କର୍ମା। ମୁଇଁ ଜିତିକରି ସିଟ୍ ପାଇସି। ଏ ସୁଭାଷ, ନୋଟ କର ଜଲଦି। ହଁ ଆଜ୍ଞା, ନୋଟ କରୁଛେଁ। ଲେଖୁଛ ତ? ହଁ। ଏ ସୁଭାଷ, ଇ ଲାଲ ସାର୍ଟ ବାଲାକେ ପଇସା ପତର ଦେଇଛ କି ନାଇଁ ଦେଇ? ଏ ସେ ଦେଶୀ ବାଲା ନୁହେଁ କି ନି, ବିଦେଶୀ ବାଲା ହେ। ମରି ଯିବାରେ। ଆଉ ଇତାକେ ଇ ପନରୁ ଇ ଯେନେ ଅଛେ ଯେ ବୁଢା। ପାଉଚ୍ ଦିଆ ହେଇଥିଲା ଯେ ଆଉ ପିଇବା ଲେଖା ଲାଗୁଛି। କେନ୍ତା ହେନ୍ତା ଇଟା ଉପରେ ଉପରେ ମତେ ଏଛେନ୍ ପିଟି ଦେବାର ବିଲ୍ ନି ଯେ। ହେଁ? ଶଳା ମୋର୍ ଇଜ୍ଜତ ନେଇ ଯିବେ। ହେଁ? ମୁଇଁ ଯେ ଭାବୁଛେଁ ପୁଷ୍ପା, ପୁଷ୍ପା ସନ୍ हारेगा नहीं। ଆଉ ଗୁଟେ ଯୁଡେ ଦେଇଦେବା। जीतेगा। ଇହାଦେ କାଣା ଦୁହେଁ ଫୁସୁର ଫାସୁର? କିଛି ନାଇଁ। ଫୁସୁର ଫାସୁର କାଣା, ପବ୍ଲିକ ସବୁ ଜାନୁଛନ୍ ବୋ, ତମର ରାୟ ରକମଟା ଆଜିନର କଥା ନୁହେଁ। ଶୁନ, ଶୁନ। ଆଜିନର କଥା ନୁହେଁ ବାବୁ, ତମେ ବହୁତ କରଲ। ମୋର କଥା ଶୁନ। ଆଜ୍ଞା। ହଁ, କହ ତ, କହୁନ ଆଜ୍ଞା। ଯେତ୍କି ଆପଣ ମାନେ କମ୍ପ୍ଲେନ କରୁଛନ୍, ହଁ। ଇ ସବୁଟାକେ ମୁଇଁ ଖାତାରେ ଲେଖଲି। ଯେ ବାର ବାର ଭୋଟ ମାଗି ଆଉଛ, ଗରିବ ଦୁଖୀ ନୁ ଠଗି କରି ନେଇ ଯାଉଛ, ତଣ୍ଟି କାଟି ଦେଇକରି। ଆର୍ ତୁମେ ରାଜା ଯେ ସିଟ୍ ଥି ବସମି ବୋଲଛ। ହେ ସିଟ୍ ଥି ବସି ନାଇଁ ପାର। ଇଟା ନଲ୍ ଗୁଟେ ଅଛି ଯେ ପାଏନ୍ ଟିକେ ବି ନାଇଁ ଯିବାର, ହେ ପରାକେ ଆମର ଲାଇଟ୍ ଟିକେ ନାଇଁ ଯିବା। ଇନୁ ଏତ୍କି ଦୂର ପାଇପ୍ ଲାଗିଛେ, ସେ ଆଗକେ ଆଉ ପାଇପ୍ ଲାଗିନି। ପାଇପ୍ ନାଇଁ ଲାଗି। ସେ ତଲି ପରା ଲୋକ୍। ତରେ ତରେ ଘର ବନବା କା, ରୋଡ ତରେ ତରେ ସୁବିଧା ହେବା କା। ଆଗଲି ଲୋକ୍ ଭକୁଆ ଥିଲେ, ଏଛେନ୍ ଭକୁଆ ନି ନ ପବ୍ଲିକ। ସୁବିଧା କର, ତାରପରେ ଭୋଟ ଫୋଟ ନେବ। ଏନ ସ୍ଲାବ ରୋଡ ମାନେ, ଡ୍ରେନ୍ ମାନେ ପଡ଼ିଛେ, ସବୁ ଓପନ ହେଇକରି ମଛଡ଼ ବୁଲୁଛେ, ସବୁର ଘର ଦୁଆର। ନାଇଁ, ନାଇଁ, ସବୁ ଆମର ସୁବିଧା ଆଗ କରବ। ତାରପରେ ଭୋଟ, ଫେର୍ ପଇସା ବଢ଼ି। ନେଲେ ଭୋଟ। ଭୋଟ ଭିତରେ ତମକୁ ସବୁ ବୁତା କରବା ଲାଗି ପଡବା, ପବ୍ଲିକ ଭକୁଆ ନୁହଁ ତିନର। କହୁଛେଁ। ହଁ, କହୁନ୍। ଇନେ ଆମର ଦେଖ, ପାଏନ୍ ଟିକର ଲାଗି ଆମେ ବହୁତ ଅସୁବିଧା। ହଁ। ଡ୍ରେନ୍ ଲାଗି ଅସୁବିଧା। କେତେବେଲେ ସରକାର ଲାଇନ୍ ଟିକେ ଦଉଛେ, କେତେବେଲେ ନେଇ ଫିର୍ ଦେବାର। ଗରିବ ଦୁଖୀ ରାଁଡ଼ି ମୁଡ଼ି କେନୁ ଆନମୁ ଆର୍ ଦେମୁ ହଜାର ହଜାର ଟଙ୍କା ଆଜ୍ଞା? ସବୁ ଆମର ସୁବିଧା ହଉ। ଆଚ୍ଛା, ତମର ଇଟା ଇନର ଦୁଇଟା ଅସୁବିଧା ବତାବ ତ ପହଲା। ପହଲା କଥା ତ ପିଇବାର ଲାଗି ପାଏନ୍। ହଁ, ଦେ ଚଲ, କେନ୍ତା। ଚଲ, ଚଲ, ଦେଖ, ଚଲ, ପହଲା ଦେଖ। ଦେଖ, ତମର ପାଏନ୍, କେନ୍ତି ଯୋ ପାଏନ୍ ବାହାର? ଇଟା ତ ଛିଡ଼ି ଯାଇଛେ କାଏଁ, ସୁଭାଷ? ଛିଡ଼ି ଯାଇଛେ ଯେ ଏଟା ତମେ ସର୍ଚ୍ଚ କରବ, ପହଲା ଦେଖିଦିଅ। ସୁଭାଷ, PHD ନିକେ ଫୋନ ଲଗାଅ। ଇମିଡିଏଟ୍, ତୁରନ୍ତ। ଠିକ୍ ଅଛେ। ଉଠାଲା। ହଁ। ବେଟା ସମ୍ବଲପୁରୀ ଗୀତ୍ ଏଲୋ ଟ୍ୟୁନ୍ ଲଗେଇଛି। ହେଁ? ତୋର ସମ୍ବଲପୁରୀ ଛଡ଼ା ନାଇଁ ରହ। ହ୍ୟାଲୋ। ହ୍ୟାଲୋ। ହଁ। ଆରେ ସାମଲ ବାବୁ, ମୁଇଁ କହୁଥିଲି ପୁଷ୍ପା, ପୁଷ୍ପା। ଶୁଣ୍, ହାରେଗା ନେହିଁ, ଜିତେଗା। ମୋର୍ ଏରିଆରେ ପାଏନ୍ କେନ୍ତା ନେନ? ହାଁ? ତମକେ କେତେ ଥର କହେମି? ମୋର୍ ଇ ପରାକେ ବୁଲି ଆଇଛ? ହ୍ୟାଲୋ? ହ୍ୟାଲୋ? पुष्पा को फ्लावर समझा है क्या? फायर है फायर। Okay, bye. ଆମର ପ୍ରୋବ୍ଲେମ ସମାଧାନ କାଏଁଯେ ଫୋନ କରି କରି ଏଛେନ୍ ହୁଡ଼ିଛେ। କାଲି ତୁରନ୍ତ 24 ଘଣ୍ଟା ଭିତରେ ତୁମର ଇନ କାମ ହେବା, ନେହେଲେ ପୁଷ୍ପା, ପୁଷ୍ପା ଶୁଣ୍, ଛାଡ଼େଗା ନାହିଁ, ମାରେଗା। ଆଚ୍ଛା ବାବୁ, ଏ ଗୁଟେ ପ୍ରୋବ୍ଲେମ ସଲଭ। ଆଉ କାଣା ପ୍ରୋବ୍ଲେମ ଅଛେ ବତା। ଆମର୍ ଗାଁ ଥି ଟାୱାର ଟେ ବସେଇ ଦଉନ ଆଜ୍ଞା। ଇନେ ଟାୱାର ନିନ, ଏ ମୋବାଇଲ ଥି ଏତେ ବେଲ କେନ୍ତା କଥା ଲାଗଲେ ଗା? ଇ ଟାୱାର ଆମର ନେ ନିନ, ଆଉ ମୋବାଇଲ ଥି କେନ୍ତା କଥା ଲାଗଲା ବୋ? କେ ଜାନେ କେନୁ ଟାୱାର ପାଇଲେ ଯେ? ଏ ବାବୁ, ହେଟା ସବୁ ଟାୱାର ର କଥା ନୁହେଁ। ଆଉ? ହେଟା ସବୁ ପାୱାର ର କଥା ହେ। କାଏଁ ପାୱାର? ଇଟା, ଶୁନ, ଶୁନ, ଶୁନ। କାହିଁ ପଲଉଛନ୍ ଆଜ୍ଞା? ଶୁନ, ଶୁନ, ଶୁନ। ଏ ନେତା ମହାରାଜ। ଇ ପରାନ ନି ଜିତଲେ କାଁ ହେଲା? ଆର ପରାନ ପୁଷ୍ପା ଜିତବା। ଜିତେଗା। ହଜାରେ ଦେମା। ହ୍ୟାଲୋ ରେ, ହାରେଗା ନାହିଁ, ଜିତେଗା। ମୁଁ ପତଲି ଗଲି ରେ କୁଟି ଦେବେ ବେଟା। ଆ, ଆ ରେ, ଜଲଦି ଆ। ଏ ପୁଷ୍ପା ହାରେଗା ନାହିଁ, ଜିତେଗା। जीतेगा और हारेगा। क्या ବୋଲୁଛେ ବାବୁ? हारेगा और जीतेगा। ଦେଖ ତ। ଲାଗିକିରି ଏନ୍ତା କେତେଟା ଭୋଟ ଗଲା। ଟାୱାର ଥି, ସେନକେ ଡେଗେଉଛେ। ନାଚି ବୁଲୁଛେ ଚୁଚା। ଏନ୍ତା ନେତା ବହୁତ ଦେଖିଛୁ ଗୋ। ଯା, ଯା। ତମର ଲେଖେ ନେତା ବହୁତ ବହୁତ ଦେଖିଲୁ ନ, ଯା। ହଁ, ଜୟଯୁକ୍ତ କରାବେ, ଜିତେଇ ଦଉନ୍। ମୋର୍ ଚିହ୍ନା ହଉଛେ ଖୁରି ଚିହ୍ନା, ବାସି ଖାଏସ ଯେନ୍। ମନେ ରଖ। ଚାଲ ସୁଭାଷ, ଇଆଡ଼େ ଯାଅ। ଭତ୍ତା ଡବଲ କରାଯିବା, କମ୍ବଲ ଗୁଟେ ଗୁଟେ ଦିଆଯିବା, ଖରା ମାସେ ଉଠବ, ହେଲା? ମୋର୍ ମା, ମତେ ଦେଖ, ମୁଇଁ ତୋର ପୁଅ ଏ, ମତେ ଇଥର ଜିତାବୁ, ବୁଝିଲୁ? ତୋର ସବୁ ବ୍ୟବସ୍ଥା କରିଦେମି। ମୋର୍ ଚିହ୍ନା ହଉଛେ ଖୁରି ଚିହ୍ନା। ହଁ, ବାସି ଯେନ୍ ଖାଏସୁ ଯେ। ଦେଇଦେମା ଆଜ୍ଞା। ହେଁ? ଦେଇଦେମା ତ? ବୁଝିଲ? ମାଉସୀ ଲେଖ ଏକଦମ ବଢିଆ ଝକଉଥିବା, ଏକଦମ ପାଟ ଟେକିନା ଯିବା। ବୁଝିଲ? ଏ ସୁଭାଷ, ଇ ତୁମର ସବୁ ପିଲା କଲେ କରିଦେମି ଇନ୍ଦିରାବାସ। କାଏଁଯେ କହ ତ? ପୁଷ୍ପା, ପୁଷ୍ପା ଶୁଣ୍, ହାରେଗା ନାହିଁ। ନମସ୍କାର, ମୁଇଁ ଆଲୋକ ତ୍ରିପାଠୀ, ଆପଣମାନକୁ ଆଲୋକ ତ୍ରିପାଠୀ ଫିଲ୍ମକେ ସ୍ୱାଗତ। ବର୍ତ୍ତମାନ ଆମେ ବେଲପାହାଡ଼ ପୌର ପରିଷଦର 11 ନମ୍ବର ୱାର୍ଡରେ ଅଛୁଁ। ଆର୍ ସେନେ ଇନର୍ ଯେନ୍ ଜନବସତି ଅଛେ, ଯେନ୍ ଭିତରେ ଲୋକ ରହୁଛନ୍, ସେନେ ବିଭିନ୍ନ ସମସ୍ୟା ସହିତ ଯୁଦ୍ଧ କରୁଛନ୍। ଆର୍ ସେଥିରେ ରହିଛେ ନାଲିର ସମସ୍ୟା, ସେନେ ରହିଛେ ପାଣିର ସମସ୍ୟା, ସେନେ ରହିଛେ ରାସ୍ତାର ସମସ୍ୟା, ସେନେ ରହିଛେ ଲାଇଟର ସମସ୍ୟା। ଇଭେନ୍ ମା ବହେନ ମାନେ କମ୍ପ୍ଲେନ କରୁଥିଲେ ଯେ ତାଙ୍କର ପାଖେ ଲାଟ୍ରିନ୍ ନେନା, ସେଥିର୍ଲାଗି ସେମାନେ ପଡ଼ିଆକେ ଝାଡ଼ା ଯିବାର୍ ଲାଗି ବାଧ୍ୟ ହନ୍। ଇଟା ହିଁ ଆମର୍ ଇନର୍ ନଗ୍ନ ଚିତ୍ର ଆଏ। ଆଉ ସେଥିର୍ ଲାଗି ମୁଇଁ ପଡ଼ାକେ ଆସିଛେଁ। ଆଜି ଗୁଟେ ଭିଡିଓ ବନଉଥିଲୁ, ଯେନ୍ ଭିଡିଓରେ ଗୁଟେ ନେତାଟେ କେନ୍ତା ମୋବାଇଲ ଟାୱାର ବିନା ନେଟ୍ ଥାଇକରି କେନ୍ତା ଅଫିସରଙ୍କୁ ଠକିରି ଗାଲି ଦଉଛେ, ଆଉ ସେ କହୁଛେ ଯେ ମୁଇଁ ତମର କାମ କରିଦଉଛେ ବୋଲିକରି। କିନ୍ତୁ ହେନ୍ତା କିଛି ନେତା ଅଛନ୍, ଯେନ୍ ଠକି ବଞ୍ଜିକରି ସାମନାକେ ଆଉଛନ୍, ଆଉ ପାୱାରରେ ଯାଉଛନ୍, ଆଉ ଚୌକିରେ ବସୁଛନ୍, କିନ୍ତୁ କାମ କଲା ବେଲକେ ବଡ଼ ଜିରୋ ଆଏ। ସେଥିର୍ ଲାଗି ଆପଣମାନେ ଆଗାମୀ ଇଲେକ୍ସନରେ ଏନ୍ତା ଲୋକମାନଙ୍କୁ ସାମନାକେ ଆନୁନ୍, ଯେନ୍ ମାନେ କି ଆପଣଙ୍କ ଅଞ୍ଚଳର ଉନ୍ନତି କରାବେ, ଡେଭଲପମେଣ୍ଟ କରାବେ। ତେବେ ଯାଇକରି ଆପଣମାନେ ଥରେ ଯେନ୍ ଗୁଟେ ଭୋଟ ଦେବେ, 5 ବରଷ ତକ୍ ଶାନ୍ତି ରହେବେ। ନମସ୍କାର, ମୁଇଁ ଆଲୋକ ତ୍ରିପାଠୀ।